ଆମର ଦାବି। ଆମର ଦାବି, ଆମର ଦାବି। ପାଟଣାଗଡ଼ ବ୍ଲକ ଛକରେ ଥିବା ପଦ୍ମପୋଖରୀ ସୁରକ୍ଷା ଦିଅ, ଆମର ଦାବି। ଆମର ଦାବି, ଆମର ଦାବି। ଆମର ଦାବି, ନ୍ୟାଯ୍ୟ ଦାବି ସରକାର ତୁଇ ମାନିନେ। ମାନିନେ, ମାନିନେ। ପରିବର୍ତ୍ତନ କରୁ। ଆର୍ ଇ ପଦମ ଫୁଲକେ ଦେଖିକରି ପଦମ ଫୁଲରେ ଜିତଲା ନିର୍ବାଚିତ ପ୍ରତିନିଧି ମାନେ କମ ସେ କମ ଇ ରାସ୍ତାର ଅବସ୍ଥା ଦେଖିକରି ମରାମତି କରୁ, ଇଟା ଆମର ଦାବି। କିନ୍ତୁ 2024ରେ ଲୋକଙ୍କର ଆଶୀର୍ବାଦରେ ଭାରତୀୟ ଜନତା ପାର୍ଟିର ସରକାର ଓଡ଼ିଶାରେ ମୋହନ ସରକାର ଶାସନ କରୁଛନ୍, ଯେନ୍ଟା କି 24ର ପଦମ ଫୁଲ ଆର୍ ଇ ପଦମ ଫୁଲ ଭିତରେ କାଣା ତାରତମ୍ୟ ପାର୍ଥକ୍ୟ ରହିଛେ? ଯେ ପଦମ ଫୁଲ ଆମର ଭୁଲ, ଯେ ପଦମ ଫୁଲ ଆମର ଭୁଲ। ପୁଲିସ ମାନେ ସେ ଫୁଲକେ ଜଗି କରି ରହିଛନ୍ ଚାରିଆଡ଼େ। ଚାରିଆଡ଼େ। କିନ୍ତୁ ଏନ୍ତା ଗୋଟେ ପଦମ ଫୁଲ, ଯେନ୍ ପଦମ ଫୁଲ କି ମୁଖ୍ୟ ରାସ୍ତାରେ ଅଛେ, ଖାଲ ଢିପରେ ଅଛେ, ସେ ରାସ୍ତାରେ ଆପଣ ସିଧାସଳଖ ଚିତ୍ର ଦେଖୁଛନ୍, ସେ ରାସ୍ତାରେ ଗୋଟେ ଅଭିନବ ପ୍ରୟାସ କରିକରି ଯେନ୍ ପଦମ ଫୁଲ ରଖାହେଇଛେ, ସେଟାକେ ପୋଲିସ ପ୍ରୋଟେକ୍ସନ ଦଉଛେ। ପ୍ରୋଟେକ୍ସନ ଦଉଛେ। ଦୀର୍ଘ ଅପରାଜିତ ସରକାର, 24 ବର୍ଷର ସରକାର, ବିଜୁ ଜନତା ଦଳର ସରକାର ବର୍ତ୍ତମାନ 2024ରେ ଲୋକ ପରିବର୍ତ୍ତନ କରିଛନ୍ ଏବଂ ପରିବର୍ତ୍ତନ ହିଁ ବିକାଶର କଥା କୁହାଯାଉଛେ, ଯେନ୍ଟା କି ଲୋକଙ୍କର ମନରେ ଥିଲା ଯେ ସରକାର ପରିବର୍ତ୍ତନ ହେଲେ ହୁଏତ କିଛି ସମସ୍ୟାର ପରିବର୍ତ୍ତନ ହେବା, ଲୋକ ତାଙ୍କର ଅଧିକାର ମିଲିପାରବା। କିନ୍ତୁ 2024ରେ ଲୋକଙ୍କର ଆଶୀର୍ବାଦରେ ଭାରତୀୟ ଜନତା ପାର୍ଟିର ସରକାର ଓଡ଼ିଶାରେ ମୋହନ ସରକାର ଶାସନ କରୁଛନ୍, ଯେନ୍ଟା କି ଆପଣମାନେ ସିଧାସଳଖ ଜାଣିଛନ୍ ଏବଂ ଓଡ଼ିଶାର ଜନତା ଜନାର୍ଦ୍ଦନ ସେଟାକୁ ବାଛିଛନ୍। ଏବଂ ସବୁ ପ୍ରକାର କାର୍ଯ୍ୟ ଯେତେବେଲେ ଏବେ ଯଦି ଦେଖମା, ବିକାଶ ଏବଂ ପରିବର୍ତ୍ତନର କଥାକୁ ଯଦି ଦେଖମା ବେଲେ ବିକାଶ ଯେତେ ମାତ୍ରାରେ ଲୋକ ଚିନ୍ତା କରିଥିଲେ ଏବଂ ଭାବିଥିଲେ, ଯେତେ ଦ୍ରୁତ ଗତିରେ ବିକାଶ ହେବା ବୋଲି ଯେତେବେଲେ ଅନେକ ଭାଷଣ ମରା ଚାଲିଥିଲା ଏବଂ ନିର୍ବାଚନୀ ଏଜେଣ୍ଡାରେ କୁହାଯାଉଥିଲା, କିନ୍ତୁ ଭାରତୀୟ ଜନତା ପାର୍ଟିର ଯେତେବେଲେ ସରକାର ଆସଲା ପରେ ବିକାଶ କେତେ ବିକାଶ ହେଇଛେ, କାଣା ହେଇଛେ, ସେ ତାର ଉପରେ ତ ନିଶ୍ଚିତ ଭାବରେ ଆମେ ଆଲୋଚନା କର୍ମା। ଆଉ ଆଜି ଗୋଟେ ଆଶ୍ଚର୍ଯ୍ୟ ଗୋଟେ ପ୍ରସଙ୍ଗ, ଯେନ୍ ପ୍ରସଙ୍ଗ କି ରାସ୍ତା ମଝାମଝିରେ ଗୋଟେ ପଦମ ଫୁଲ ଫୁଟିଛେ। 2024ରେ ଗୋଟେ ପଦମ ଫୁଲ ଫୁଟଲା, ବିକାଶର କଥା କୁହାଗଲା, ଯେନ୍ଟା କି ସାରା ଓଡ଼ିଶାରେ ଭାରତୀୟ ଜନତା ପାର୍ଟିର ସରକାର ହେଲା। କିନ୍ତୁ ମାନ୍ୟବର ଉପମୁଖ୍ୟମନ୍ତ୍ରୀଙ୍କ ନିର୍ବାଚନ ମଣ୍ଡଳୀ ପାଟନାଗଡ଼ର ଗୋଟେ ଖାଲ ଖମା ଖାଲ ଢିପ ରାସ୍ତାରେ ପଦମ ଫୁଲ ଫୁଟିଛେ। ସାର୍, ଆମର ସଙ୍ଗେ ସିଧାସଳଖ ଯୋଡ଼ି ହେଇଛନ୍ ବିଶିଷ୍ଟ ଆଇନଜୀବୀ ତଥା ଏଲଡିଏର ଫାଉଣ୍ଡର ଶ୍ରୀ ଲବ ସୁନା। ସାର୍, ଆପଣଙ୍କୁ ସ୍ୱାଗତ କରୁଛେ। ଧନ୍ୟବାଦ। ମୋର ସମସ୍ୟା ଖବର ପ୍ରସାରଣ ଅନୁଷ୍ଠାନରେ ଆପଣଙ୍କୁ ସ୍ୱାଗତ। ମୋର୍ ତରଫରୁ ମୋର୍ ସମସ୍ୟାର ଦର୍ଶକ ବନ୍ଧୁ ସମସ୍ତଙ୍କୁ ନୂଆଖାଇର ଅଗ୍ରିମ ସମସ୍ତଙ୍କୁ ଶୁଭେଚ୍ଛା ଏବଂ ଅଭିନନ୍ଦନ। ସାର୍, 2024ରେ ଗୋଟେ ପଦମ ଫୁଲ ଫୁଟଲା, ଲୋକ ବିକାଶର କଥା ଚିନ୍ତା କରିଥିଲେ, କିନ୍ତୁ 2024 ପରେ ଇ 2-3 ଦିନ ଭିତରେ ଗୋଟେ ପଦମ ଫୁଲ ଫୁଟିଛେ। ତ ଇ 24ର ପଦମ ଫୁଲ ଆର୍ ଇ ପଦମ ଫୁଲ ଭିତରେ କାଣା ତାରତମ୍ୟ ପାର୍ଥକ୍ୟ ରହିଛେ? 2024ର ଯେନ୍ ପଦମ ଫୁଲଟା ଫୁଟିଥିଲା, ସେ ପଦମ ଫୁଲଟା ରାଜନୀତିର ପଦମ ଫୁଲ ଥିଲା। ଆର୍ ସେ ପଦମ ଫୁଲରେ ଲୋକ ଗୁଡ଼ାଏ ଆଶା ନେଇକରି ଗୋଟେ ପରିବର୍ତ୍ତନ ଆଣିଥିଲେ ପାଟନାଗଡ଼ ନିର୍ବାଚନ ମଣ୍ଡଳୀରେ। ଆଉ ଏବେ ଆମେ ଯେନ୍ଟା ଗୋଟେ ପଦମ ଫୁଲ ଫୁଟବାରଟା ଆମେ ଦେଖୁଛୁଁ, ଆପଣ ଯେନ୍ କଥା କହୁଥିଲେ, ମୁଇଁ ଟିକେ ରେକ୍ଟିଫାଏ କରମି ଯେ ସେଟା ସହରର ରାସ୍ତା ଏନ୍ତା ନାଇନ, district main road, DMR, district main road. District main ରୋଡ଼ରେ ସେଟା ଫେର୍ କେନେ କେନେ ଆମର ଯେନ୍ ଓଡ଼ିଶାର ଉପମୁଖ୍ୟମନ୍ତ୍ରୀ ମାନ୍ୟବର କେ ଭି ସିଂଦେଓ ଏଗ୍ରିକଲଚର ମିନିଷ୍ଟର ଅଛନ୍, ସେ ପାଞ୍ଚ ଥର ଛଅ ଥର ବିଧାୟକ ରହିସାରିଛନ୍, ତାଙ୍କର ନିର୍ବାଚନ ମଣ୍ଡଳୀରେ। ଏବଂ ଆପଣ ଆଶ୍ଚର୍ଯ୍ୟ ହେବେ, ଆପଣ ତ ଜାଣିଛନ୍ ଏକା ଯେ ତାଙ୍କର ଅର୍ଦ୍ଧାଙ୍ଗିନୀଟା ମ୍ୟାଡ଼ାମ ସଙ୍ଗୀତା ସିଂଦେଓ ସେଇନର ଏମପି। ତାଙ୍କର ଦୁଇ ଜଣ ସ୍ୱାମୀ ସ୍ତ୍ରୀଙ୍କ ନିଜର ନିର୍ବାଚନ ମଣ୍ଡଳୀ ଭିତରେ ଡିଷ୍ଟ୍ରିକ୍ଟ ମେନ୍ ରୋଡ଼ରେ ପଟହୋଲ୍ସ ଅଛେ, ଯେନ୍ ପ୍ରକାର ଗଡ୍ଢା ହେଇଛେ, ଯେନ୍ ପ୍ରକାର ଖାଲ ହେଇଛେ, ସେ ଖାଲରେ ଦେଖିଲେ ଆଜି ଶୁଣବେ, ଏଇ ଭିତରେ ଗୁଡ଼ାଏ ଥର ଭିଆଇପି ତାଙ୍କର ଟୁର୍ ଗୁଡ଼ାକ ହେଇଛେ। ଇ ଅଞ୍ଚଳରେ ଆସିକରି ନିଜେ ସ୍ୱୟଂ ଉପମୁଖ୍ୟମନ୍ତ୍ରୀ ଗାଁ ଗାଁ ବୁଲିଛନ୍, ଗୁଡ଼ାଏ ଉନ୍ନୟନ କାର୍ଯ୍ୟକ୍ରମକେ ଉଦ୍ଘାଟନ କରାହେଇଛେ। କିନ୍ତୁ ଇ ବୁଲି ସାରିଲା ପରେ, ଟୁର୍ ହେଇ ସାରିଲା ପରେ ବି କେନେ ନା କେନେ ସେମାନେ ସେଟାକେ ଦେଖି ନି ପାରଲେ। ତେଣୁକରି ଲୋକ ଯେନ୍ ପଦମ ଫୁଲଟା ଏବେ ଫୁଟେଇଛନ୍, ସେଟା ପ୍ରତିବାଦର ପଦମ ଫୁଲ, ଆର୍ ସେଟା ହଉଛେ ବାସ୍ତବିକ ପଦମ ଫୁଲ। ପଦମ ଫୁଲଟା ଇନେ ଯେନ୍ଟା ହେଇଛେ, ଇ ପଦମ ଫୁଲକେ ଲୋକ ଏବେ ଇ କଥା ହିଁ କହୁଛନ୍ ଯେ ପଦମ ଫୁଲ ଆମର ଭୁଲ। ପଦମପୁର ଆମର ଭୁଲ। ଆମର ଭୁଲ। ପଦମପୁର ନାଇଁ, ପଦମ ଫୁଲ। ପଦମ ଫୁଲ ଆମର ଭୁଲ। ହଁ। ମାନେ ଲୋକ ପ୍ରତିବାଦର ପ୍ରତୀକ କଥା ଚିନ୍ତା କରିଛନ୍। ହଁ, ପୁରା। ଆଉ ପ୍ରତିବାଦ କରିଛନ୍, ଗୋଟେ ଅଭିନବ ଢଙ୍ଗରେ ପ୍ରତିବାଦ କରିଛନ୍। ହଁ। ସାର୍, ମୁଇଁ ଆଉ ଗୋଟେ ପ୍ରତୀକ ଆପଣଙ୍କ ପାଖକୁ ନେବାକୁ ଚାହୁଁଛେ, ଯେନ୍ଟା କି ମାନ୍ୟବର ଉପମୁଖ୍ୟମନ୍ତ୍ରୀ ପାଟନାଗଡ଼ ନିର୍ବାଚନ ମଣ୍ଡଳୀ, ସେ କୃଷି ମନ୍ତ୍ରୀ ଏବଂ ଉପମୁଖ୍ୟମନ୍ତ୍ରୀ ଓଡ଼ିଶା ସରକାର, ତାଙ୍କର ଅର୍ଦ୍ଧାଙ୍ଗିନୀ ଯେନ୍ଟା କଥା କହୁଛନ୍, ଯେନ୍ଟା କି ହନେରେବଲ ଏମପି, ମାନ୍ୟବର ସାଂସଦ, ବଲାଙ୍ଗୀର। ସବୁଦିନ ସେ ରାସ୍ତାରେ ଯାଉଛନ୍। ଖାଲ ଢିପ ଅଛେ, ଖାଲ ଖମା ଅଛେ, ଖାଲ ଖମା ରହୁଛେ ସେ ରାସ୍ତାରେ। ସେମାନେ ଦେଖିକରି କାମ ନି କରବାର୍ କି ଚାର୍ ଚକିଆରେ ରହି ବସିକରି ଯାଉଛନ୍ ଯେ ଦେଖି ନି ପାରବାର୍? ଏକ୍ଚୁଆଲି ଇନେ ମୁଇଁ ଟିକେ ସେ ଜିନିଷକେ ଏଇଟା ନି ଭାବେ, ସେମାନଙ୍କର ଭିତରେ ଗୋଟେ ଓଭର କନଫିଡେନ୍ସ ଆସିଯାଇଛେ। ଓଭର କନଫିଡେନ୍ସ ଇଟା ଅଛେ ଯେ ପରିସ୍ଥିତି ଯେତେରୁ ଯେତେ ଇନେ ଖରାପ ହେଲେ ବେଲେ ବି ଜିତମୁ ତ ଆମେ ଏକା। ଆର୍ ଇନେ ଯଦି ଅଞ୍ଚଳର ପୁରା ବିକାଶ ହେଇଯିବା ବେଲେ କେନ୍ ଜିନିଷକେ ନେଇକରି ଆମେ ଭୋଟ ମାଗମୁ? ତେଣୁ ତାଙ୍କର ପରିବାରର ଦେଖୁନ୍, ମୁଖ୍ୟମନ୍ତ୍ରୀ ଓଡ଼ିଶାର ରହିସାରିଛନ୍, ତାଙ୍କର ପରିବାରର ଏମପି, ଏମଏଲଏ ରହିସାରିଛନ୍, ତାଙ୍କର ପରିବାର ପ୍ରଧାନମନ୍ତ୍ରୀ ସାଙ୍ଗେ ବସିକରି ସେମାନେ ଫଟୋ ସେସନ୍ କରୁଛନ୍, ପ୍ରଧାନମନ୍ତ୍ରୀ ସାଙ୍ଗେ ତାଙ୍କରଟା ବ୍ରେକଫାଷ୍ଟ ହଉଛେ, ରାଷ୍ଟ୍ରପତିକେ ନିଜର ଘରକେ ଡାକିକରି ସେମାନେ ଡିନର କରଉଛନ୍। ଇ ପ୍ରକାର ତାଙ୍କର ବ୍ୟକ୍ତିତ୍ୱ ଅଛେ, ଇ ପ୍ରକାର ତାଙ୍କର ପହଞ୍ଚ ଅଛେ। କିନ୍ତୁ ଆଜି ଯେନ୍ ପ୍ରତିବାଦଟା ହେଇଛେ ପାଟନାଗଡ଼ରେ, କିଛି ଲୋକ ଯେନ୍ ପଦମ ଫୁଲକେ ଫୁଟେଇ କରି ଏଟାକେ ପର୍ଯ୍ୟଟନ ସ୍ଥଳୀ ବି ଘୋଷଣା କରି ବୋଲି କହୁଛନ୍, ଏଟା ତାଙ୍କୁ ଗୁଟେ ତାଚ୍ଛଲ୍ୟ କରାହଉଛେ, ତାଙ୍କର ରାଜନୀତିକେ ତାଚ୍ଛଲ୍ୟ କରାହଉଛେ, ତାଙ୍କର ଯେନ୍ ଗୁଟେ ଲୋକମାନକେ ଗୁଟେ ଅଣଦେଖା କରବାର ଯେନ୍ ପ୍ରବୃତ୍ତି ରହିଛେ, ସେ ପ୍ରବୃତ୍ତି ଉପରେ ଏଟା କୁଠାରଘାତ କରାହଉଛେ ଯେ ତମେ ଇନୁ ରାଜନୀତିରେ ତମେ ଉତ୍ତୀର୍ଣ୍ଣ ହଉଛ, ରାଜନୀତିରେ ତମେ ଜିତିକରି ଯାଇକରି ସାଂସଦ ହଉଛ, ଏମଏଲଏ ହଉଛ, ମିନିଷ୍ଟର ହଉଛ, କିନ୍ତୁ ଲୋକର ସମସ୍ୟା ଯେନ୍ଟା ସେନେ ପଡ଼ିକରି ରହିଛେ, ପଡ଼ିକରି ସେନେ ରହିବାର ଆହୁରି ଖରାପ ହଉଛେ। ଏଟା ବହୁତ ମାନେ କେନ୍ ଗାଁ ସାଇଡ଼ରେ ଯଦି କିଛି ହେଇଥିତା ବେଲେ ବୁଝି ହଉଛେ। ଡିଷ୍ଟ୍ରିକ୍ଟ ମେନ୍ ରୋଡ଼, ଫିର୍ ବ୍ଲକ ଛକ୍, ଯେନ୍ଟା ସେ ରାସ୍ତା ଦେଇକରି executive engineer, engineer, collector, sub collector, ଇ ପ୍ରକାର ଅଧିକାରୀମାନେ ବି ସବୁଦିନ ଆନା ଜାନା କରୁଛନ୍। ତେଣୁକରି ଯେତେବେଳେ ଦେଖିଲେ ପାଟନାଗଡ଼ ଅଞ୍ଚଳର ଲୋକ, ଅଞ୍ଚଳବାସୀ ଯେ ଇ ଅଞ୍ଚଳରେ ସବୁବେଳେ ଇ ରିସେଣ୍ଟଲି 10-15 ଦିନ ଭିତରେ ଅନରେବୁଲ ଡେପୁଟି ସିଏମ୍ଙ୍କ ତାଙ୍କର ମାନେ ସେ ଧୂଆଁଧାର ଯେନ୍ ପ୍ରଚାର ର୍ୟାଲି ଏନ୍ତା ଯେନ୍ତା ହେସି ନି, କାର୍ଯ୍ୟକ୍ରମ ମାନଙ୍କୁ ଉଦ୍ଘାଟନ କରାହେଇଛେ। ସେ ରାସ୍ତା ଏଜେଣ୍ଡାରେ ନାଇଁ ନା। କିନ୍ତୁ ସେ ରାସ୍ତା ଦେଇକରି କ୍ରସ୍ କରିଛନ୍। ମୁଇଁ ନିଜେ ଯାଉଥିଲି, ଆମର ପିଲାକେ କହିଲି, ଗାଡ଼ି ଟିକେ ଅଟକ, ଏଟା ଫଟୋ କର୍ମା ବୋଲିକରି, ବଟ୍ ଟ୍ରାଫିକ୍ ଜାମ୍ ଥିଲା ବୋଲିକରି ଆମେ ଫଟୋ ନି କରି ପାରନା। ଆମେ ଟ୍ୱିଟ୍ କର୍ମା ବୋଲି ଆମେ ପ୍ଲାନ୍ କରୁଥିଲୁ। କିନ୍ତୁ ମୁଇଁ ଦେଖିଲି, ମତେ ଖୁସି ଲାଗଲା ଯେ ଯାହା ହଉ ଏବେ ପ୍ରତିବାଦର ସ୍ୱରଟା ଆଗକେ ଆସୁଛେ। ଆର୍ ପ୍ରତିବାଦ ଲୋକ କରୁଛନ୍। ଆଉ ଏଟା ଯେନ୍ ପଦମ ଫୁଲଟା ଫୁଟିଛେ, ଇ ପଦମ ଫୁଲକେ ଫୁଟା ହଉଛେ ପ୍ରତିବାଦ କରି କରି, ଆର୍ ଲୋକର ତାକର ସମସ୍ୟାକେ ଜଣାଉଛନ୍, ଗ୍ରିଭିଏନ୍ସ। ମାନେ ଇ ପଦମ ଫୁଲ ଫୁଟିକରି ଗୁଟେ ପ୍ରକାର ଅଭିନବ ପ୍ରତିବାଦ କରାଯାଉଛେ, ଗୁଟେ ପର୍ଯ୍ୟଟନ ସ୍ଥଳୀ କରବାକେ ଯେ ମାନ୍ୟତା ଦେବାକେ ଯେ କୁହାଯାଉଛେ। ଆପଣ ଭିଡିଓ ଦେଖିଥିବେ, ସେନେ ଗାଈ ମାନେ ଯାଉଛନ୍, ପୁଲିସ ମାନେ, ବହୁତ ଆଶ୍ଚର୍ଯ୍ୟ ଲାଗଲା ମତେ, ପୁଲିସ ମାନେ ସେ ଫୁଲକେ ଜୁଗି କରି ରହିଛନ୍ ଚାରିଆଡ଼େ। ଚାରିଆଡ଼େ। ଚାରିଆଡ଼େ ଜୁଗି। କିନ୍ତୁ ଆପଣମାନେ ଜାଣିଛନ୍ ଦର୍ଶକ ବନ୍ଧୁ, ମୋର ସମସ୍ୟାର ସ୍କ୍ରିନରେ ଆପଣମାନେ ଦେଖୁଛନ୍ ଯେ ଯେନ୍ ପଦମ ଫୁଲ ପୋଖରୀରେ ଥିସି ବା ମୁଡ଼ାରେ ଥିସି, ସେ ପଦମ ଫୁଲରେ କେନ୍ ପୋଲିସ ତ ନେଇ ଯେ। କିନ୍ତୁ ଏନ୍ତା ଗୁଟେ ପଦମ ଫୁଲ, ଯେନ୍ ପଦମ ଫୁଲ କି ମୁଖ୍ୟ ରାସ୍ତାରେ ଅଛେ, ଖାଲ ଢିପରେ ଅଛେ, ସେ ରାସ୍ତାରେ ଆପଣ ସିଧାସଳଖ ଚିତ୍ର ଦେଖୁଛନ୍, ସେ ରାସ୍ତାରେ ଗୁଟେ ଅଭିନବ ପ୍ରୟାସ କରିକରି ଯେନ୍ ପଦମ ଫୁଲ ରଖାହେଇଛେ, ସେଟାକେ ପୋଲିସ ପ୍ରୋଟେକ୍ସନ ଦଉଛେ। ପ୍ରୋଟେକ୍ସନ ଦଉଛେ। ଗାଈ ବି ଆସୁଥିଲା, ଗାଈ ବି ଖାଇଦା ବୋଇଲେ ଗାଈକେ ବି ସାଇଡ୍ କରାହେଇଛେ। ଲୋକମାନେ ଆନା ଜାନା କରୁଛନ୍। ମାନେ କେନେ କେନେ ଲୋକ ଜାଗୃତ ହଉଛନ୍। ଖୁସି ଲାଗୁଛେ ଯେ ଲୋକ ତାଙ୍କର ଦର୍ଦକେ, ତାଙ୍କର ଅଭିଯୋଗକେ ପ୍ରତିବାଦ କରବା ପାଇଁ ଗୁଟେ ଅଭିନୟ, ମାନେ ଅଭିନବ ଆଉ ଗୁଟେ ଡିଫରେଣ୍ଟ we, ଗୁଟେ ଡିଫରେଣ୍ଟ ୱେରେ ତାଙ୍କର କଥାକେ ରଖବା ପାଇଁ ଚାହୁଁଛନ୍। ଏଇଟା ତ ମୁଇଁ କହେବି, ମୁଇଁ ତ ଆଜିର୍ ଡେଟ୍ରେ ମାନେ ବିଜେପିକେ ନେଇକରି ଖାସ କରି ଆର୍ ପଦ୍ମ ଫୁଲ ଚିହ୍ନକେ ନେଇକରି ଇ ପ୍ରକାର ପ୍ରତିବାଦ ମୁଇଁ ନି ଦେଖବାର୍। ଏଟା ଓଡ଼ିଶାରେ ପ୍ରଥମ। ଏଇଟା ଓଡ଼ିଶାରେ ପ୍ରଥମ ନାଇଁ, ଏଇଟା ବୋଧେ ଇଣ୍ଡିଆରେ ପ୍ରଥମ। ଏଇଟା ପୁରା ଆମେ କହୁଛେ। ଡବଲ ଇଞ୍ଜିନ, ଡବଲ ବିକାଶ। ଡବଲ ଇଞ୍ଜିନ, ଡବଲ ବିକାଶ। ବଲାଙ୍ଗୀରରେ ଟ୍ରିବଲ ଇଞ୍ଜିନ। ହଁ, ଏନେ ଟ୍ରିବଲ ଇଞ୍ଜିନ ଅଛି। କିନ୍ତୁ ଟ୍ରିବଲ ଇଞ୍ଜିନରେ ବି ବିକାଶ ନାଇଁ ହେଇପାରବା। ଏନେ ରାଜ ପରିବାର ଯେତେ ଦିନ ତକ ଥିବେ, ବଲାଙ୍ଗୀରର ବିକାଶ ନାଇଁ ହେଇପାରେ। ରାଜ ପରିବାର। ଆମ୍ ଆଦମୀ ଯେତେବେଲେ ଆସବେ, ଏବେ ମୁଇଁ ଅନେଷ୍ଟଲି କହେବି, ନରସିଂହ ମିଶ୍ର ଯେତେବେଲେ ଆସଲେ, ବୋଧେ ସେତ୍କି ବେଲେ ହସ୍ପିଟାଲ ଯେନ୍ ବଲାଙ୍ଗୀରର ଯେନ୍ ଆମର ହସ୍ପିଟାଲ ଆମେ ଦେଖି ପାଉଛୁଁ, ସେଟା ରୂପାୟନ ହେଇପାରଲା। ବୋଧେ ନରସିଂହ ମିଶ୍ର ଯଦି ନାଇଁ ଆସିଥିତେ ବେଲେ ମେବି ସେଟା ବି ନାଇଁ ହେଇପାରିଥିତା। ତେଣୁ ମୁଇଁ ବଲାଙ୍ଗୀରର ଯେନ୍ ଅନୁନ୍ନତ ଅବସ୍ଥା ଅଛେ, ଏଥିପାଇଁ କମ୍ପ୍ଲିଟଲି କେବଳ ରାଜ ପରିବାର ହିଁ ଦାୟୀ ଅଛେ। ମାନେ ବିକାଶର କଣ୍ଟା ହେଲା ରାଜ ପରିବାର। ଏକ୍ଜାକ୍ଟଲି। ଲୋକ କେନ୍ତା ଜାଣି ନି ପାରବାର୍ ସେ କଥାକେ? ଲୋକ ଶିକ୍ଷାର ଅଭାବ ଅଛେ। ଶିକ୍ଷା ସଚେତନର ଅଭାବ ଅଛେ। ଦାରିଦ୍ରତା ଅଛେ, ଶିକ୍ଷାର ଅଭାବ ଅଛେ। ଇନ ଲୋକ ଦାଦନ ଖଟି ଯାଉଛନ୍। ଇନୁ ଯେତେବେଲେ ଆସୁଛନ୍, ଆଉ ଗୁଟେ ଯେହେତୁ ଦେଖୁନ୍, ରାଜାକେ ଗଣତନ୍ତ୍ରରେ ଏବେ ବି କିଛି ଜାଗାରେ, ଖାସ କରି ଆମେ ପାଟଣାଗଡ଼ରେ ଆମେ ଦେଖମା, ଏବେ ବି ମହାରାଜ ବୋଲି କୁହାହଉଛି। ଗଣତନ୍ତ୍ରରେ। ଗଣତନ୍ତ୍ରରେ। ଆଉ ମହାରାଜ ବୋଲି କେନ୍ ମାନେ କହୁଛନ୍? ଯେନ୍ ମାନେ ଅଶିକ୍ଷିତ ଅଛନ୍। ଏବେ ଆପଣ ସମ୍ବିଧାନକେ ଯିବେ, ସମ୍ବିଧାନରେ କମ୍ପ୍ଲିଟଲି ଉଲ୍ଲେଖ କରାହେଇଛେ, Article 18, abolition of titles, there will be no titles at all. ଯେତେ ରାଜା, ମହାରାଜ, ଧିରାଜ, ମହାରାଜ, ଯାହା ଟାଇଟଲ୍ସ ଗୁଡ଼ାକ ଥିଲା, ସବ୍ ହଟିଯିବା। ଭାଇସରୟ ଭୁସରା ଯେନ୍ଟା ମାନେ ଆଗ ବି ରହିଥିଲା। ସବୁ ଟାଇଟଲ କମିଟ ହେଇଯିବା। ସବୁ ଟାଇଟଲ ଡିଲିଟ୍ ହେଇଯିବା। ଡିଲିଟ୍ ହେଇଯିବା। ଆଉ ସମସ୍ତେ all are equal before the law, Article 14 କହୁଛି। ସମସ୍ତେ ଆଇନ ଆଗରେ ସମାନ। ହଁ, ଆର୍ ଟାଇଟଲ କେବଳ ଏଜୁକେସନାଲ ଟାଇଟଲ, ପ୍ରଫେସନାଲ ଟାଇଟଲ ପଛରେ ଲଗେଇ ପାରବେ, ଆର୍ ଅନ୍ୟ କୌଣସିଟା ନାଇଁ ଲଗେଇ ପାରେ, ଟାଇଟଲ ଲାଗି ନାଇଁ ପାରେ। ଏଇ ଯେନ୍ ରାସ୍ତା ଏବେ ଗୋଟେ କଥା, ଏବେ ଯେନ୍ ମହାରାଜ କହୁଛନ୍ ଅଞ୍ଚଳର ଲୋକ, ମହାରାଜ କେନ୍ ମାନେ କହୁଛନ୍? ଆପଣ ଦେଖିବେ କେନ୍ ଲୋକମାନେ ମହାରାଜ କହୁଛନ୍। ସେନେ ଆମେ ଦୁଇଟା ଗୋଷ୍ଠୀକେ ଦେଖିଛେ ମହାରାଜ କହେବାରଟା। ଏକ ତ ଯେନ୍ ମାନେ ରୂଢ଼ିବାଦୀ ଅଛନ୍, ଯେନ୍ ମାନେ କମ୍ପ୍ଲିଟ ବ୍ରାହ୍ମଣବାଦୀ ଅଛନ୍, ଯେନ୍ ମାନେ ପାରମ୍ପରିକ ତାଙ୍କର ବିଶ୍ୱାସ ଅଛେ, ପାରମ୍ପରିକ ଯେନ୍ ଜାତିବାଦ ଉପରେ ତାଙ୍କର ବିଶ୍ୱାସ ଅଛେ, ସେମାନେ ମହାରାଜ କହୁଛନ୍। ଦୁଇ ନମ୍ବରରେ ଏକଦମ ଅଶିକ୍ଷିତ ଲୋକମାନେ ମହାରାଜ କହୁଛନ୍, ଯେନ୍କି ଶିକ୍ଷା ନାଇଁ ପାଇପାରବାର। ନା, କିଛି ପାଠ ସାଠ ପଢ଼ିକରି ତାଙ୍କର ଚାମଚା କୁହାଯାଉଛେ, ଯେନ୍ଟା କି ତାଙ୍କର ନାଇଁ, ସେଟା ତ ମାନସିକ ଗୁଲାମ। ମାନସିକ ଗୁଲାମ। ସେଟା ମାନସିକ ଆଗରେ ଗୁଲାମ ଅଛନ୍। ସେମାନେ ବି ମହାରାଜ କହୁଛନ୍ ଏବେ। ସେମାନେ ବି ମହାରାଜ କହୁଛନ୍। ଏବେ ଆମେ ଦେଖୁଁ। ଆଉ ସଙ୍ଗୀତା ମହୋଦୟାଙ୍କୁ ବି ମହାରାଣୀ କହୁଛନ୍। ହଁ, ମହାରାଣୀ କହୁଛନ୍। କିନ୍ତୁ ମହାରାଣୀ ରାଜବାଡ଼ୀ ଶାସନରେ ମହାରାଣୀ ରେ, ଗଣତନ୍ତ୍ରରେ ତ ମହାରାଣୀ ନାଇଁ ସେ। ମହାରାଜ, ମହାରାଣୀ ଏଇ ପ୍ରକାର ଗଣତନ୍ତ୍ରରେ ତ ନାଇଁ ହେବାର କଥା। ନାଇଁ, ବିଲକୁଲ ନାଇଁ। ସେମାନେ ଯେତେବେଲେ ଶୁନୁଛନ୍ ଇ କଥାକେ, ଲୋକ ତ ମୁରୁଖ ଲୋକ, ଲୋକ ତ ଅଶିକ୍ଷିତ ଅଛନ୍ ଲୋକ। ଗଣତନ୍ତ୍ରରେ ରାଜତନ୍ତ୍ରର ବ୍ୟବହାର ହଉଛି ବୋଲେ ସେମାନଙ୍କୁ ତ ଖୁସି ଲାଗ୍ବା। ଆପଣ ଯଦି କୁଡ଼ିଆ ଘରରେ ଏସିର ହାୱା ପାଇବେ ବେଲେ ଆପଣଙ୍କୁ ଭଲ ଲାଗ୍ବା। ତ ଆପଣ କୁଡ଼ିଆ ଘରରୁ ଏସି ହଟାବେ କେଁ? ନାଇଁ ହଟନ୍। ଯେତେବେଲେ ସେମାନଙ୍କୁ ଗଣତନ୍ତ୍ରରେ ସେମାନେ ରାଜତନ୍ତ୍ରର ଯେତେବେଲେ ବ୍ୟବହାର ପାଉଛନ୍, ସେଟା ସେମାନଙ୍କର ପାଇଁ ପ୍ଲସ୍ ପଏଣ୍ଟ ଅଛେ। ରାଜତନ୍ତ୍ର ବିଗତ ବହୁତ ଦିନ ପୂର୍ବରୁ ହଟିଗଲାନ। ଏବେ ଗଣତନ୍ତ୍ର, ସମ୍ବିଧାନିକ ବ୍ୟବସ୍ଥା ଅଛେ, ଯେନ୍ଟା କି ସମ୍ବିଧାନ ପ୍ରକ୍ରିୟାକରଣ ହିସାବରେ ସମସ୍ତେ ନିର୍ବାଚିତ ହଉଛନ୍, ଗଣତନ୍ତ୍ର ରାଷ୍ଟ୍ରରେ ସବୁଠୁ ମାନେ ଜନସାଧାରଣ ହେଲା ମୁଖ୍ୟ। ସେମାନେ ହେଲା ପ୍ରକୃତରେ they are the master. ସେମାନେ ହେଲା ବାସ୍ତବରେ ଗଣତନ୍ତ୍ର ରାଷ୍ଟ୍ରରେ ଲୋକମାନେ ହେଲା ରାଜା। ରାଜା। ଯାହାକେ ଯେମାନେ ଭୋଟ ଦଉଛନ୍, ମତଦାନ ଦଉଛନ୍, ସେ ହେଲା ପ୍ରଜା। କିନ୍ତୁ ଇଟା ତ ଉଲ୍ଟା ଦେଖବାକେ ମିଲୁଛେ। ଇନେ ପୁରା ଉଲ୍ଟା ଦେଖବାକେ ମିଲୁଛେ। ଇନେ ଆମେ ଦେଖୁଛୁଁ ଯେ ଭୋଟ ଦେଲା ପରେ ସେ ଲୋକମାନେ ଭୁଲି ଯାଉଛନ୍, ଯେନ୍ କେନ୍ କଥା ଦେଇକରି ସେମାନେ ଭୋଟ ମାଗିଛନ୍ କି ଜିତିଛନ୍। ସେମାନେ ଯେନ୍ ସର୍ବାଙ୍ଗୀନ ଉନ୍ନତିର କଥା କହେସନ୍, ଆରେ, ରାଜ ପରିବାର ତାଙ୍କର ଆମେ କେଭି ସିଂଦେଓ ଆଜ୍ଞାଙ୍କର ତାଙ୍କର ଘର ସାମ୍ନାରେ ଏଡ଼େ ବଡ଼ ବଡ଼ ଖାଲ ହେଇଛେ, ସେଟା ସେମାନକେ ଦିଶବାର ନାଇଁ ବେଲେ ଦୂରଟା କାଣା ଦିଶବା? ଏବେ କେନେ ନା କେନେ ପାଟନାଗଡ଼ରୁ ବିଧାୟକ ହେଇକରି ଗଲେ, ହେଲେ ସେ ଏବେ ଭୁବନେଶ୍ୱର ସିଫ୍ଟ ହେଇଯାଇଛନ୍। ମହାରାଣୀଟା ଆମର ଯେନ୍ଟା ଆମେ କହୁଛୁଁ, ଆମର ହିସାବେ ଯେନ୍ଟା କହୁଛୁଁ, ଏମପି ମହୋଦୟା, ସେ ଦିଲ୍ଲୀରେ ସିଫ୍ଟ ହେଇଯାଇଛନ୍। ଆମର ଇନ ଲୋକ ମହାରାଣୀ ବୋଲୁଛନ୍ ସବୁବେଲେ। ଏବେ ଆମେ ଯେନ୍ତା ଚର୍ଚ୍ଚା କରୁଛନ୍, ସେ ଦିଲ୍ଲୀ ସିଫ୍ଟ ହେଇଯାଇଛନ୍। ଏ ଅଞ୍ଚଳର ବିକାଶ କିଏ କରବା? ଇନ ନୋମିନି ମାନେ ତାଙ୍କର ଯେନ୍ ମାନେ ଅଛନ୍ କର୍ମୀ ମାନେ ଠିକା ପଟାପଟିରେ ବ୍ୟସ୍ତ। ବୁଝିପାରୁଛନ୍? ଏବେ ଏନ୍ଏସି ହେବାର ଥିଲା ଲାଠୋର, ଲାଠୋର ଏନ୍ଏସି ନି ହେବାର, ଲିଷ୍ଟରେ ନାଁ ନିନ। ବେଲପଡ଼ା ଏନ୍ଏସି ହେବାର ଥିଲା, ଲିଷ୍ଟରେ ନାଁ ନିନ। ସିନ୍ଧେକେଲା। ସିନ୍ଧେକେଲା ବିଷୟରେ ଟିକେ ମୁଇଁ ଅପଡେଟ୍ ନି ପାଇବାର। ସିନ୍ଧେକେଲା ବି ନିନ। ନିନ। ଆଉ ଆପଣଙ୍କର ଯଦି ଦେଖମା ବେଲେ ଭାଲୁମୁଣ୍ଡା ବି ଲୋକ ଅସନ୍ତୋଷ ଅଛନ୍ ସମସ୍ତେ। ଭାଲୁମୁଣ୍ଡା ଏନ୍ଏସି ଯୋଗ୍ୟତା ଅଛି କି? ଯୋଗ୍ୟତା ଦୁଇଟା ଭିତରେ ଗୁଟେ ସେମାନେ ଅଭିଯୋଗ କରିଥିଲେ। ଓକେ, ତେଣୁକରି ମୁଇଁ ଦେଖୁଛେଁ ଯେ ଯେନ୍ ଡିସିଜନ୍ସ ଗୁଡ଼ାକ, ଯେନ୍ ପଲିସି ମେକିଂ ହଉଛେ, ସେ ପଲିସି ମେକିଂରେ ବି କାଫି ଡିଷ୍ଟର୍ବାନ୍ସ ଅଛେ। ତେଣୁ ଆଜି ପଦମ ଫୁଲକେ ରାସ୍ତାରେ ଲୋକ ଫୁଟେଇଛନ୍। ନିଶ୍ଚିତ ଭାବରେ ଆପଣମାନେ ସିଧାସଳଖ ମୋ ସମସ୍ୟାର ସ୍କ୍ରିନରେ ଦେଖିପାରୁଛନ୍। ନିହାତି ଭାବରେ ମୁଁ ତ ଧନ୍ୟବାଦ ଦେମି, ମୋର୍ ସମସ୍ୟା ପରିବାର ତରଫରୁ ମୁଁ ଧନ୍ୟବାଦ ଦେମି, ଯେନ୍ ବନ୍ଧୁମାନେ, ଯେନ୍ ଅନୁଷ୍ଠାନମାନେ ଗୁଟେ ଅଭିନବ ପ୍ରୟାସ କରିଛନ୍, ଅଭିନବ ପ୍ରତିବାଦ କରିଛନ୍। ରାଜା ଘର ପାଖେ, ରାଜା ଘର ମୁହଁ ଦୁଆରେ ଖାଲ ଢିପ ରାସ୍ତା। ଓଡ଼ିଶାର ବିକାଶ, ଓଡ଼ିଶାର ବିକାଶଶୀଳ ଓଡ଼ିଶା କେନ୍ ପ୍ରକାର ହେବା ଆପଣମାନେ ଜାଣିପାରୁଛନ୍। ଏବଂ ସେ ରାସ୍ତାରେ ଜିଲ୍ଲାପାଳ ଯାଉଛନ୍, ସେ ରାସ୍ତାରେ ଉପଜିଲ୍ଲାପାଳ ବି ସେ ରାସ୍ତାରେ ଯାଉଛନ୍, ଉପମୁଖ୍ୟମନ୍ତ୍ରୀ ଯାଉଛନ୍ ଏବଂ ସବୁ ପ୍ରଶାସନ, ପ୍ରଶାସକ ସେ ରାସ୍ତାରେ ଯାଉଛନ୍। ତ ଖାଲ ଢିପ ରାସ୍ତା ପାଟନାଗଡ଼ରେ ଅଛେ, ଯାହା ଫଳରେ ଲୋକ ପ୍ରତିବାଦ କରିଛନ୍। ଯେନ୍ ବନ୍ଧୁମାନେ ପ୍ରତିବାଦ କରିଛନ୍, ସେମାନକେ ଆମେ ଧନ୍ୟବାଦ ଦେବାର ଆବଶ୍ୟକତା ଅଛେ, ଯେନ୍ଟା କି ସଚେତନ ହେଇଛନ୍। ଆଗାମୀ ଦିନରେ ଇ ପଦମ ଫୁଲ ଗୋଟେ ଅଶାନ୍ତିର ପ୍ରତୀକର ପଦମ ଫୁଲ। ନିଶ୍ଚିତ ଭାବରେ ଏଇ ପଦମ ଫୁଲ ଗୋଟେ ବିଜୟର ପଦମ ଫୁଲ ନେଇ ହେଇକରି ନିଶ୍ଚିତ ଭାବରେ ଗୋଟେ ପଦମ ଫୁଲ ସବକା ଭୁଲ। ପଦମ ଫୁଲ ସବକା ଭୁଲ। ଏକଦମ। ଇଟାକୁ ଆମେ ଯେତେବେଲେ ଦେଖବାକେ ମିଲୁଛେ ଯେ ଲୋକ ଚାହୁଁଥିଲେ ଯେ ପଦମ ଫୁଲଟା ସବକର ଭଲ୍ ହେବା ବୋଲି, କିନ୍ତୁ ଇ ପ୍ରସଙ୍ଗକୁ ଯଦି ଆମେ ଦେଖମା, ଇ ସ୍ଥିତିକେ ଯଦି ଦେଖମା, ନିହାତି ଭାବରେ ଯଦି ଦେଖମା ଯେ ପଦମ ଫୁଲ ସବକା ଭୁଲ। ସବକା ଭୁଲ। ସବକର ଭୁଲ ହେଇଗଲା। ସବକର ଭୁଲ ହେଇଗଲା। ନିଶ୍ଚିତ ଭାବରେ ଆଗାମୀ ଦିନରେ ଆପଣମାନେ ମୋର ସମସ୍ୟା ଖବର ଦେଖିବେ ଆଉ ସବସ୍କ୍ରାଇବ କରବେ ଆଉ ଆପଣ କମେଣ୍ଟ ବକ୍ସରେ କମେଣ୍ଟ ଦେବେ। ଆଜିର ଆଲୋଚନା ଆମ ସହିତ ସିଧାସଳଖ ଯୋଡ଼ି ହୋଇଥିଲେ ଶ୍ରୀ ଲବ ସୁନା ମହୋଦୟ। ତାଙ୍କୁ ଆଜିର କାର୍ଯ୍ୟକ୍ରମରେ ତାଙ୍କର ବହୁମୂଲ୍ୟ ସମୟ ଦେଇଥିବାରୁ ଅନେକ ଅନେକ ଶୁଭେଚ୍ଛା ଏବଂ ଅଭିନନ୍ଦନ। ଧନ୍ୟବାଦ। ସମସ୍ତଙ୍କେ ଇଟା କେନ୍ ପ୍ରକାର ଆଲୋଚନା ହେଲା, ବାସ୍ତବିକ ସତ୍ କଥାକୁ ଆମେ ଲୋକଲୋଚନକୁ ଆଣବା ଲୋକ। ଇଥି ଯଦି କିଛି ମିଛ ଅଛେ ବୋଲି ଯେନ୍ ମାନେ ବି ଭାବୁଛନ୍, ନିଶ୍ଚିତ ଭାବରେ ଆପଣମାନେ କମେଣ୍ଟ ବକ୍ସରେ ଲେଖିବେ, ଆମେ ତାର ପ୍ରତ୍ୟୁତ୍ତର ଦେମା। ଧନ୍ୟବାଦ। ସମସ୍ତଙ୍କୁ ଧନ୍ୟବାଦ। ଧନ୍ୟବାଦ।